नहीं, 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 कुछ हो जाएगा तो कोई दिक्कत नहीं है। नहीं। ଓ ଗଡ୍, କଡି ଆଚାର। ଲେମ୍ବୁ, ମତେ ଯେନଟା ଖାଲି ଲେମ୍ବୁ ଏକା ଦିଶୁଛେ। ଆଇଲା ବେଲେ କେନ୍ତା ଆସିଥିଲୁ, ଗଲା ବେଲେ କେନ୍ ଅବସ୍ଥାରେ ମାଇ ବଟଉଛନ୍। ଗୁଡ୍ ମର୍ଣ୍ଣିଂ ବରଗଡ଼। ତ ଆଜି ଆମର ସକାଳ ଆରମ୍ଭ ହେଇଛେ ବରଗଡ଼ରୁ। ତ କିଏ କିଏ ଆସିଛୁ, କାଣା କରମୁ ଇନ, ଆଉ କେତେ ଦିନ ରହମୁ, ସବୁ କିଛି କହେମି ଆଜିର ବ୍ଲଗରେ। ତ ବରଗଡ଼ରୁ ଯେତ୍କି ଜଣ ଅଛନ୍ ଆଉ ବରଗଡ଼ ବାହାରର ବି ଯେତ୍କି ଜଣ ଅଛନ୍, ସମସ୍ତେ କନେକ୍ଟ ହେଇଯାଉନ୍ ଆଉ ଜଲ୍ଦି ଜଲ୍ଦି ମୋର୍ ଚ୍ୟାନେଲ ଜାଗୃତିସ୍ ୱାର୍ଲଡକେ ସବସ୍କ୍ରାଇବ କରିଦଉନ୍। ବରଗଡ଼ରେ ଆମର୍ ସକାଲର ଆରମ୍ଭ ହେଲା ପିପଲାନୀର ବ୍ରେକଫାଷ୍ଟରୁ। କାଣା ଗୋଟେ ପାଇଗଲ? ମୋର ଫେଭରେଟ୍ ରସମଲାଇ। ଫେଭରେଟ୍ ରସମଲାଇ। ଆମର୍ ବ୍ରେକଫାଷ୍ଟ ସରବାର ଭିତରେ ମା ଘରେ ବି ପହଞ୍ଚି ଯାଇଥିଲେ ନ ବରଗଡ଼। ସଭେ ମିଶିକରି ମକର ସଂକ୍ରାନ୍ତି ମହୋତ୍ସବ ଲାଗି ଶିବିରରେ ପହଞ୍ଚି ଗଲୁ। ଇ ଜାଗାକେ ବହୁତ ଦୂରୁ ଦୂରୁ ସଭେ ଆସିଥିଲେ। କିଛି ଟାଇମ୍ ଭିତରେ ହିଁ ଗୁରୁଦେବଙ୍କର ଦର୍ଶନ ମିଲିଗଲା। ତାରପରେ ଆମେ ପ୍ରବଚନ ଶୁନଲୁ, ଆଉ ତାରପରେ ଷ୍ଟାର୍ଟ ହେଲା କଲଚରାଲ ପ୍ରୋଗ୍ରାମ। ବ୍ୟାକ୍ ଷ୍ଟେଜରେ ମୋର୍ ଦେଖା ହେଇଗଲା ଝୁମି ନାନୀ ସାଙ୍ଗେ। ପୁରା ଟିମ୍ ଆଜି ତ, ଏଇଟା ହଉଛି ସୂରମନ୍ଦିରର ଟିମ୍ ବରଗଡ଼, ଆଉ ଏଇଟା ହଉଛନ୍ ଅନୁରାଧା ମହାନ୍ତି, ମାନେ ମୋର୍ ଝୁମି ନାନୀ। ପ୍ରୋଗ୍ରାମ ସରଲା ପରେ ଷ୍ଟାର୍ଟ ହେଇଗଲା ଆଲତି। ତାରପରେ ଆମେ ପଲେଇ ଆସଲୁ ବରଗଡ଼ ଟାଉନ ବୁଲବାର୍ ଲାଗି। ଧନୁଯାତ୍ରା ଲାଗି କେତେ ସୁନ୍ଦର ସଜା ହେଲା ନା। ଆଉ ଏବେ ତ ମୁଇଁ ଭଟଲି ଛକେ ଅଛେ, ଆଉ ଇଆଡ଼େ ବି ସୁନ୍ଦର ସଜା ହେଇଛେ। ଧନୁଯାତ୍ରା ସ୍ପେଶାଲ ହ୍ୟାଣ୍ଡଲୁମ୍ ଆଉ ହ୍ୟାଣ୍ଡିକ୍ରାଫ୍ଟର ଗୋଟେ ଏକ୍ଜିବିସନ ଲାଗିଛେ ଇନ। ତ ଆମେ ଚାଲୁଥିଲୁ ଆଉ ଆମର ନଜର ପଡ଼ିଗଲା, ତ ଭାବଲୁ କି ଟିକେ ଭିତରକେ ଯାଇକରି ଦେଖମା। ଚାଲୁନ୍ ଦେଖମା କାଣା ସବୁ ଆସିଛେ। ଆରେ ବାହ, ବହୁତ ବଡ଼ ଏରିଆରେ ଲାଗିଛେ ୟାର, ବହୁତ ସାରା ଷ୍ଟଲ୍ ଅଛେ। ଆଉ ନା, ଏନ୍ତା ଜିନିଷ ମାନେ ଦେଖିଲେ ମୁଇଁ ତ ରହି ନାଇଁ ପାରେ। ମତେ ଲାଗ୍ସି ପୁରା ଘର ସଜାବାର ଲାଗି ସବୁ ଉଠେଇକରି ନେଇଯାଏତି। ये रियल लेदर का पहचान क्या होता है भैया? ये सर जी, ये देखो, हम लोग जो है रियल लेदर का ये है, जैसे हम आग लगाते हैं, ठीक है, तो जैसे आग लगाते हैं ना, तो रैक्सिन फोम सिंथेटिक जो होता है ना, वो हिट होने के बाद वो पिघलने लगती है। ये भी प्योर लेदर है मैडम। नहीं, नहीं, नहीं। नहीं, नहीं, नहीं। कुछ हो जाएगा तो कोई दिक्कत नहीं मैडम। नहीं, फिर आप देंगे, आप हाँ, हम देंगे मैडम। हाँ, पक्का? हम देंगे, रियल लेदर की है। गॉड। प्योर लेदर की है। ନାଇଁ, କିଛି ବି ନାଇଁ, ଯାଅ। चीज़ है मैडम, ये सब लेदर। ପର୍ସ, ଡ୍ରେସ୍, ଶାଢ଼ୀ, ବେଡସିଟ୍ ସବୁ କିଛି ଆନିଥିଲା ଏଇ ମେଳାରେ। ଯାଇକରି ପୁରା ପଶି ଯାଇଛନ୍ ସେ ଭିତରେ। पूरा ଟିକେ लहसुन पापड़ है, चना लहसुन है, मेथी है, पालक है। लहसुन पापड़। जी, ये लहसुन पापड़ है, ये लहसुन पापड़ जो आपके हाथ में है। ये रागी का है, मांडिया का लड्डू। लहसुन पापड़ ବହୁତ ଟେଷ୍ଟି ଅଛି। नमक? फुलबड़ी बता, फुलबड़ी टेस्ट बता। ବଡ଼ି ଏଇଟା। ମୁଇଁ ମୋର୍ ଜରି ଧରଲି, ତମେ ପଇସା ପଇସି ଦେଇକରି ଆସ। Actually, must visit place. Yes. ये जे कुछ अचार वगैरह टेस्ट करिए, खट्टा मीठा तीखा अचार। କଡି ଆଚାର। ଇଆଡ଼େ ତ ଦିଶୁଛେ ଖାଇବାର ଷ୍ଟଲ୍, ବଟ୍ ପେଟ୍ ଏତ୍କି ଭରି ଯାଇଛେ କି ଭୋକ୍ ନୁହେଁ ଲାଗେ। ଦେଖୁ, ବୁଲଲା ଭିତରେ ଯଦି ଭୋକ୍ କରବା ବେଲେ ଟିକେ ଖାଇଦେମା। ଆଜି ହଉଛେ ବରଗଡ଼ରେ ଆମର୍ ସେକେଣ୍ଡ ଦିନ। ସକାଲୁ ଉଠିକରି ରେଡି ହେଇକରି ସିଧା ବାହାରି ଗଲୁ ଅମାପାଲି। ବରଗଡ଼ ଆସ୍ମା ଆଉ ମାମୁ ଘରକେ ନାଇଁ ଯିମା, ଏଟା ତ ହେଇ ହିଁ ନାଇଁ ପାରେ। ନାତି ଖେଲଉଛୁ? ହେଁ? ବରଗଡ଼ ଆଇଛୁ ବେଲେ ଅମାପାଲି କେନ୍ତା କରି ନାଇଁ ଆମା। ତ ଇଥର କିନ୍ତୁ ଆମେ ଦୁଇ ଜଣ ଆସି, ମା ବାପା ବି ଆସିଛନ୍, ତ ସଭେ ମିଶିକରି ଇଟା ଆସ୍ନୁ ଆମେ ମାମୁ ଘର। ଆଜ୍ ବହୁକେ ମୁଇଁ ଜୟ ଗୁରୁଦେବ ବୋଲଛି। ହଳଦିଆଟା ପିନ୍ଧିଛନ୍। ଆଜି ହଳଦିଆ ହଳଦିଆ ଯେ। ମାମୁ ଘରେ ପହଞ୍ଚିଲା ବେଲକେ ମାଇଁ ବ୍ରେକଫାଷ୍ଟରେ ବହୁତ ପ୍ରକାର ଜିନିଷ୍ ବନେଇଥିଲେ। ପକୁଡ଼ି, ଚଟନି, ପିଠା, ଗଇଁଠା ଖିରି, ଗାଜର ହଲୱା, ଆଉ କିଛି ବି ଜିନିଷ୍ ବାହାରୁ କିନା ନାଇଁ ଥାଇ, ସବୁ ମାଇଁ ନିଜେ ବନେଇଥିଲେ, ଘରେ ବନେଇଥିଲେ। ଆଉ ମୋର୍ ଆଘର୍ ଭିଡିଓରେ ତ ଦେଖିଥିବେ କି ମାଇଁକେ ଖାନା ବନାବାରେ କେହି ନାଇଁ ପାରନ୍। ଆମର୍ ଲାଗି ପୁରା ପ୍ଲେଟ୍ ଭରି କରି ବାଢ଼ିଦେଲେ। ଓହୋ। ବନେଇଥିଲୁ ତ? ଏଟା ମୁଁ କହିଥିଲି କାହାକେ ଆନି ଦେଇଥିଲା ଯେ। କହିଥିଲେ ଆନି। କହିଥିଲେ ବି ପ୍ରାୟ ଖାଉଛି ହେଟା। ହେଟା ତ ପ୍ରାୟ ଖାଉଛି। ଆମୁଲ ଏଟା? ବୋଲେ ଏଥର ଆମିଲ ବନାଲେ ଏଟା ପକାମା। ଗଲା ଥର ବି ପୁରା ଏଡ଼କି ବଡ଼ ବ୍ୟାଗ ଧରିକି ଯାଇଥିଲୁ, ଏଥର ବି। ଖାଇ ସାରଲା ପରେ ଆମେ ବାହାରି ଗଲୁ ମାମୁ ଘରର ବଗିଚା ବୁଲି। ଏ ଛୋଟ ଅମୃତଭଣ୍ଡା ଗଛଟା ଦେଖ, ଫଲିଛେ ବି। ଗୋଟେ କୋଦିଲ କାନ୍ଧି ନା ମାଇଁ? ଫୁଲ ହେ। ମୁଇଁ ଭାବଲି ଏଟା ଛୋଟ ହେଇଛେ, ବଡ଼ ଭାବଲି। ନାଇଁ ଦିଦି, ଏଟା ସେ କୋଦିଲ। ଅମାପାଲିଟା ଆମ୍ବ ଗଛ ଲାଗି ପ୍ରସିଦ୍ଧ ହେ। ଆମ୍ ଗଛ ନା ଦେଖିଲେ। ଆମ୍ରପଲ୍ଲୀ, ଅମାପାଲି। ଅମ୍ବାପାଲି। ଓ, ହେଥିର୍ ଲାଗି। ସେ ଦୋସାନେ ଯେତ୍କି ଗଛ୍ ମାନେ ଥିଲା, ଏ ତ ସବୁ କାଟିଦେଲେ। ଆମର ଗଅଁତିଆ ପରିବାରର ଯେନ୍ଟା ଆମ୍ ବୋଇଲେ, ସେନେ ଧନୁଯାତ୍ରା ହେସି। ଧନୁଯାତ୍ରା ହେସି। ଧନୁଯାତ୍ରା ହେସି। ମା'ଙ୍କର ଛୁଆଦିନଟା ଇ ବଗିଚାରେ ହିଁ କଟିଥିଲା। ହେଥିର୍ଲାଗି ମାଇଁ ସାଙ୍ଗେ ମିଶିକରି ପୁରୁଣା ଦିନର କଥାକେ ସୋର୍ କରୁଥିଲେ ଆଉ ମତେ ବଗିଚା ବୁଲେଇ ବୁଲେଇ ତାଙ୍କର ଛୁଆବେଲର କଥା କହୁଥିଲେ। ଲେମ୍ବୁ, ମତେ ଯେନଟା ଖାଲି ଲେମ୍ବୁ ଏକା ଦିଶୁଛେ। ଲେମ୍ବୁର ସଉକିଆନି ତ। ଲେମ୍ବୁ ସଉକି ବୋଲି। ଲେମ୍ବୁଟା ଦିଶୁଛେ। ଆଉ ଏତ୍କି ରସ୍ ବାହାରସି, ଇନୁ ଯେନ୍ ଲେମ୍ବୁ ନିଆ ହେଇଥିଲା, ବହୁତ ରସ୍ ବାହାରସି ପୁରା। ଆଚାର କରିଦେସି, ପତଲା ଚାଲିଥିସି କି ନି, ରସ୍ ଥିସି। ଆଚାର କରି ବଢ଼ିଆ ଲାଗ୍ସି। ଇନର ମାଟି କିନ୍ତୁ ବହୁତ ବଢ଼ିଆ। ଧନୁଯାତ୍ରାର ନିମନ୍ତ୍ରଣ ପ୍ରୋଗ୍ରାମ ଏଟା। ଧନୁଯାତ୍ରାର ନ୍ୟୁତା ମିଲିଗଲା ମାଇନୁ। ମୁଇଁ ତ କହିଥିଲି ଆଗରୁ ଏକା କି ଅମାପାଲିଟା ଗୋପପୁର ବେଲେ ସଭେ ଜାନସନ୍। ଆଉ ଧନୁଯାତ୍ରା ବି ଆସିଗଲାନ। ବେଲେ ଆସ୍ମା ତ? ଜରୁର, ଜରୁର। କାର୍ଡ ମିଲିଗଲା ବେଲେ ଯେନ୍ତା ହେଲେ ବି ଆଏମା। ଏଟା ପ୍ରମାଣ ହେ ଯେ ମାମୁ ଘର। ଆଇଲା ବେଲେ କେନ୍ତା ଆସିଥିଲୁ, ଗଲା ବେଲେ କେନ୍ ଅବସ୍ଥାରେ ମାଇଁ ବଟଉଛନ୍। ଫେର୍ ଆସିବ ନା? ଘି ବନାଲା ନ, ଘି ବନେଇ ଜାନଲା ନ। ଘି ଏଟା ଟ୍ରାଏ କରିଛେ ଏଥର। ଆରେ କହିଲି ଭାଇ, ଆଉ ଘିଅ ଦେବାର ନାଇଁ ପଡ଼େ, ଫେର୍ ଘିଅ ବନେଇ ଜାନଲା। ଫାଇନାଲି ଫିରୁଛୁ ଅମାପାଲିନୁ। ହଁ, ହଁ। ମାଇଁ ବାଏ ବାଏ କରୁଛୁ। ମାଇଁ ବାଏ ବାଏ। ପହଞ୍ଚି ଗଲୁନ ଆମେ ସମସ୍ତେ ଶିବିରରେ। ଆଉ ମା ବାପା ତ ଭିତରକେ ଯାଇ ସାରିଲେନ, ଆମେ ବି ଇହାଦେ ଯିମୁ, କିଛି ଟାଇମ୍ ଭିତରେ ଷ୍ଟାର୍ଟ ହେଇଯିବ। ସରିଗଲା ବରଗଡ଼ରେ 2 ଦିନ, ଟାଇମ୍ ଜନା ହିଁ ନାଇଁ ପଡ଼ଲା। ଆଜି ରାତି ଆମକେ ବାହାରିବାର ଥିଲା ଭୁବନେଶ୍ୱର ଲାଗି, ତ ବାପା ଆମକେ ଆନିକରି ବରଗଡ଼ ଷ୍ଟେସନରେ ଡ୍ରପ୍ କରିଦେଲେ, ଯେହେତୁ ଆଜି ରାତି ଆମର ଟ୍ରେନ୍ ଥିଲା। ହଁ, ମୁଇଁ ଚାହା ଟିକେ ପିଇମି, ମତେ ଟିକେ ଇଚ୍ଛା ହଉଛେ। ବଡ଼େ ଖାଇ ଅଛି କାଣା? ଚଲବା। ଭଲ୍ ଲାଗୁଛେ? ବେଲେ ମୁଇଁ ବି ପିଇମି। ଆଉ ଗୁଟେ ଦେବେ। ଏଟା ଦେଇଛନ୍ କେଁ? ବରଗଡ଼େ ଆଜି ଟିକେ ଥଣ୍ଡା ଅଛି ବାକି। ଜଣା ପଡୁଛି। କାଲି ନାଇଁ ଜଣା ପଡୁଥାଏ, ଆଜି ଜଣା ପଡୁଛି। ଟ୍ରେନ୍ ତ ନାଇଁ ଆସବାର୍ ତେଲ୍, ବେଲେ ତମେ ଇଟା କାଣା ଖାଇକରି ଟାଇମ୍ ପାସ୍ କରୁଛ? ଭେଲ୍, ଇନଷ୍ଟାଣ୍ଟ ଭେଲ୍। ଥଣ୍ଡା ଟିକେ ବେଶୀ ହେଇଯାଇଛେ। କଫି ନାଇଁ ହେଇପାରେ ବୋଲୁଥିଲେ, ଫେର୍ ତମର୍ ଲାଗି ହେଇଯିବା ବେଲେ। Special coffee for me. Coffee ହେଇପାରବା ବୋଲି ଜାଣିଥିଲେ ମୁଇଁ ଚାହା ନାଇଁ ମଗେଇଥିତି ହୋ। ଗଲା। ଠିକ୍ ଅଛେ, not bad. ଷ୍ଟେସନରେ ଏତ୍କି ହିଁ ମିଲବା। Station style coffee. ମତେ ଆକ୍ଚୁଆଲି ଆଉ କିଛି ଦିନ ବରଗଡ଼ରେ ରହବାର୍ ମନ ଥିଲା। ମାନେ ବହୁତ ଜାଗା କଭର କରି ନାଇଁ ହେଲା ନା, ତ ବହୁତ କିଛି ବାକି ରହିଗଲା। ଟିକେ ବୁଲାବୁଲି କରିଥିତା, ଆଉ ଟିକେ ଏକ୍ସପ୍ଲୋର କରିଥିତା ଟାଉନ, ଟିକେ ସମ୍ବଲପୁରୀ କପଡ଼ା ଦୁକାନ ଯାଇଥିତା, କପଡ଼ା କିଣିଥିତା। ତ ଆନାଉନ୍ସମେଣ୍ଟ ହେଇଗଲାନ, ଆଉ ଆମର ଟ୍ରେନ୍ ବି ଏବେ ଆସିଯିବା ବହୁତ ଜଲ୍ଦି। ବହୁତ ହି ଛୋଟ ଟ୍ରିପ୍ ଥିଲା ବରଗଡ଼ରେ, ବହୁତ, ମାନେ ମନ ନାଇଁ ଭରଲା ଏଥର ଆସିକରି। ଆଉ ଥରେ ପ୍ଲାନ୍ କରମୁ, ଆଉ ଥରେ ଆସମୁ, ବହୁତ ବୁଲମୁ, ଆଉ ଆପଣମାନକେ ବି ବୁଲାମି ମୋର୍ ବ୍ଲଗ୍ରେ। ବଟ୍ ଏବେ ଆମେ ଯାଉଛୁ ଭୁବନେଶ୍ୱର। ଯେନ୍ମାନେ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍। ଆସିଗଲା ଟ୍ରେନ୍। ଆମର୍ ବୁଲାବୁଲି ତ ସରିଗଲା, ହେଲେ ଆପଣମାନକେ ଆଜିର୍ ଭିଡିଓ କେନ୍ତା ଲାଗଲା କମେଣ୍ଟସ୍ ମାଧ୍ୟମରେ ଜନାବେ।